ଏଦରେ ବା ମୁଡ଼ିଆଟେ ମାରମି, ହେ ପ୍ରଭୁ ଭଗବାନ। ଖୁଲି ଯିବା ବୋଲି କହୁଛେଁ। ହଁ ମା, ହଁ, ମାର, ମାର। ଛାଟା ଛାଟା ମାର। ଛାଟା ରହ। ଛାଟା ରହିକି ମାର ଗୋ। ଛାଟା ରହ ଆର୍ ମାର। ଦିଅ ରେ, ଟିକେ କମ୍ ହେଇଯାଇଛେ ରେ। ତାକେ ପୋଛ ରେ। ପୋଛ ଆର୍ ଟିକେ, ଆର୍ ଟିକେ ଦେ। ହଁ, ହଁ, ହେଲା, ହଁ, ହେଲା। ହଁ, ଏଦରେ ପିଲା ଦେ, ମୁଡ଼ିଆ ମାରୁଛେଁ। ହେଲା, ହେଲା, ହେଲା। ହେନ୍ତା କରି ମୁଡ଼ିଆ ମାରସି। ଦେଖ ରେ, ଆମର ଯେନ୍ତା ଜାନସି ହେନ୍ତା ମୁଡ଼ିଆ ମାରସି। ବୁଆ, ନାଇଁ, କମ୍ପ୍ୟୁଟର ଫେଲ୍ ହେଇଯିବା। ଆ ଦେଖ, ଥରେ ତ ନି କହିବି, ଫେର୍ ଦିନ ମତେ। କାଣା ବେଟୁଛୁ? କାଣା ବେଟୁଛୁ? ମୁଡ଼ିଆଟେ ମାରୁଛି। ହେଟା ମୁଡ଼ିଆ? ଆମର ହେନ୍ତା କରସୁଁ ମା। ନାଇଁ ମା, ଆମର ଆଡ଼େ ନାଇଁ ଗୋ ମା। ତୁମର ଆଡ଼େ କେନ୍ତା କରସ? ଆମେ ଠିଆ ଠିଆ। ହାଁ? ଆମେ ଠିଆ ଠିଆ। ନାଇଁ ମା। ମୁଡ଼ା ମୁଡ଼ି ହେଲେ ଯେ। ଆମେ ମୁଡ଼ା ମୁଡ଼ି ହେଲେ ହେଲେ। ନାଇଁ ମା, ଆମର ଆଡ଼େ ଠିଆ ନା ହୋ ଆଜ୍ଞା। ମୋର୍ ମନ୍ କେ ନେଇ ଯିବା। ହେନେ ମନ ନାଇଁ ବୋଲୁଛେ। ନାଇଁ ବୋଲୁଛେ। ପେଟି ଲାଗି ଯାଉ ବୋଲୁଛେ। ପେଟି ଲାଗି କରି ହଉ। ସଜେ ଅଛେ ବୋଧେ। ଇ ବାବୁ। ଆଁ? ମହାପ୍ରଭୁ ଭଗବାନ ମାନକୁ ପଜାଡୁ ମୁଡ଼ିଆ ମାରସନ୍। ଆଗ ଦୁତି। ହେନ୍ତା କରି ମୁଡ଼ିଆ ମାରସନ୍। କହେଲୁ କାଁ ତୁଇ? କାଁ ବୋଲେ ଦେଖଲୁ କାଁ କହ? ହାଁ? ଆର ଫାଲ। ଡବଲ ଟ୍ରିପଲ ଲେଟ୍ ହଉଛେ। ପଜାଡୁ ଖାଏ ବୋଲା ପିଠି କରି, ପିଠି ଲୋକ ନି ବୋଲି। ପିଠି ଲୋକ ନି ବୋଲି। ସର୍ବାରିଷ୍ଟ ଶାନ୍ତିରିଷ୍ଟ ମରିବା ପର୍ଯ୍ୟନ୍ତ ଉଠ ଗୋ ଦୂତୀ। ସଖା। ଆଗୋ ଦୂତୀ, ମୁଇଁ ତମକୁ ମରିଯ ନି ବୋଲି। ଏ ବା, କହିଛୁ ବୋଲେ କହିଛେ ବୋଲ। ନାଇଁ କହି ତମକୁ। କାଁ ବୋଇଲୁ ଯେ? ନାଇଁ, ନାଇଁ, କାଁ ବୋଇଲୁ? କାଁ ବୋଇଲି? ହଁ। ସର୍ବାରିଷ୍ଟ ଶାନ୍ତିରିଷ୍ଟ ମରିବା। ନାଇଁ, ନାଇଁ, ମତେ ବି ହେନ୍ତା ଶୁଣଲା। ସଖା ହୋ, ତୁତି ଘରେ ଶୁନବାର ନି ପିଲା। ହଁ, ହଁ। ମୋର୍ କଥା କେ। ହଁ। ସର୍ବାରିଷ୍ଟ ଶାନ୍ତିରିଷ୍ଟ ମରିବା। ତୋର ବୁଝବାରଟା ଫେଲ୍ ହେ। ଦେଖ, ତୋର ବୁଝବାରଟା ଫେଲ୍। ତୁଇ ନାକେ ଶୁଙ୍ଘିଛେ ବୋଇଲୁ ସିନା, ହେଲେ ତୁଇ ନାକେ ନି ଶୁନି, ଆଖି ଶୁନିଛୁ। କହେଲା। ନାଇଁ କହି। ହଁ ବୋଇଲା। ସର୍ବାରିଷ୍ଟ ଶାନ୍ତିରିଷ୍ଟ, ଯେତେ ଦିନ ପର୍ଯ୍ୟନ୍ତ ବଚିଷ୍ଟ, ଏସ୍ କରିଷ୍ଟ। ହେତେ ତାକର ଖଡ଼ା ଖିଆ ପିଲା ନୁହୁ ଆର୍। କେଡ଼େ କାମ ବୋଲଛ? ଆଗ ଦୂତୀ। ମୁଇଁ ମଝା ନଦୀରେ ଭାସି ଯିବାକେ ହେଇଗଲିନ। ହଁ। ପୁରେ ପାର ରୁକି ଦେ। କଲା ନ। ହଁ। ଯଦି ତୋର୍ ମା କେନ୍ ମା ମାନକୁ ଟଙ୍କା 200 ଦେଲେ, ପାଏନ୍ ଦୁକୁରା ଦେଲେ, କୁଲାରେ ଗାଧୁ, କୁଲାରେ ବଢ଼ୁ, ଭିଁରେ ଖାଇଲେ, ହଁ। ମା ପର ଟିଙ୍ଗାରି ଚଟୁ, ପିଲାମାନଙ୍କର ସାଙ୍ଗ ହଉଛେ, ନଈତେ ଗାଧି ଯାଉଛେ, ଭାସି ଯାଉଛେ। ଯା, ଭାସି ଯା। ଯା, ଭାସି ଯା। କାଁ ବୋଇଲୁ? ହଁ। ସତ୍ ସତ୍ କହ, କେନ୍ତା ଲାଗୁଛେ ହେଟା କହ। ଦୂତୀ ଗୋ, ଓ ବା। ମତେ ଭଲ୍ ନାଇଁ ଲାଗବା। ଆଗ୍ ଫାଲ୍ ପଛାଲ୍। ଆରେ! ଗୁଟେ ପେସେଣ୍ଟ ସରାନେ ଫେର୍ ମାଡ଼ି ବଉଛେ। ଦେଖିଛେଁ, ଫୋନ ଫାନରେ ଯାହା କଥା ଲାଗିଛେଁ। କେନ୍ ଆଜ୍ଞା ନିକେ ଯିମି ଆର୍ କହେମି? ତୁଇ ମୋର୍ ମା, ତୁଇ ମୋର୍ ବୁଆ, ତୁଇ ମୋର୍ କକା, ତୁଇ ମୋର୍ କାକି, ତୁଇ ମୋର୍ ମାମୁ, ମାଇଁ, ଝି, ଝିଆରୀ, ମାଝି। ଏ! ମାଝି ମାରସି ଗଡ। ଏ ବା। ହଁ। ବେଲେ ତୋତେ ପୁରା ଭଲ୍ ନାଇଁ ଲାଗବା? ହଁ। ଆଗଫାଲ କି ପଛଫାଲ? ମୋର୍ ସର୍ବାଙ୍ଗ ଶରୀର ଭଲ୍ ନି ଲାଗବା। ତୋର୍ ଝାଡା କ୍ଲିୟର ଯାଉଛେ? ଡାକ୍ତର ନିକେ ଯଦି ଯିବୁ, ତୋର୍ ସବୁ ଚେକ୍ କରି ଆନବା, ହେଲା? ହଁ, ହଁ। ଆର୍ ତାପରେ ପହେଲା ତୋର୍ ଝାଡ଼ାରେ ବେମାର ହେସି ନା, ସେନେ ସେ ବତାବେ ଯେ ଅସୁବିଧା କାଁ ତୋର୍ କାଣା। ବାବୁ ଗୋ। ହଁ, ହଁ। ହେ ମୋର୍ ଭାବର୍ ଭୁଲା ଚକା ଡୋଲା ହୋ, ନନ୍ଦର ବଲା। ମତେ କାଇଁ ହେଲା ଯେ ଡାକିଦେଲ ମା ରାତିର ବେଲା। ହେ ମୋର୍ ଭାବର୍ ଭୁଲା ଚକା ଡୋଲା ହୋ, ନନ୍ଦର ବଲା। ମତେ କାଇଁ ହେଲା ଯେ ଡାକିଦେଲ ଗୋ ରାତିର ବେଲା। ଆଗୋ ଝାଏଁ କରି କହ ମତେ, ଝାଏଁ କରି କହ ମତେ। ଆଗୋ ଝାଏଁ କରି କହ ମତେ, ଝାଏଁ କରି କହ ମତେ। କାଏଁ ସେ ନି? ହେ ଗୋ ମତେ ନାଇଁ କର ଗୁଲଗୁଲା। ହେ ଗୋ ମତେ ନାଇଁ କର ଗୁଲଗୁଲା। ମୋର୍ ଭାବର୍ ଭୁଲା ଚକା ଡୋଲା ହୋ, ନନ୍ଦର ବଲା। ମତେ କାଏଁ ହେଲା ଯେ ଡାକିଦେଲ ମା ରାତିର ବେଲା। ମୋର୍ ଭାବର୍ ଭୁଲା ଚକା ଡୋଲା ହୋ, ନନ୍ଦର ବଲା। ମତେ କାଏଁ ହେଲା ଯେ ଡାକିଦେଲ ଗୋ ରାତିର ବେଲା। ମାଲ ବିଜଲି ଘିଡ଼ି ଘିଡ଼ି କରି ଛିଡ଼ିଲା ନାଇଁ ବଖରା। ଦୋର, ଦୋର, ପାନ୍ ଗଲୁଛେ ଗୋ, ଗୁର୍ ଚୁଚୁର୍ମା। ଆହା। ଖନ୍ ଟିକେ ଖସରା। ହଁ, ହଁ। ଏ ମଲି ବୁଲ୍ ଫୁଟଲା ନ। ହଏ ଗୋ। ଏ ମଲି ବୁଲ୍ ଫୁଟଲା ନ। ହଁ, ହଁ। ଚାହିଁ ଗଲେ ବିଦ୍ୟୁତ ବୁଢ଼ୀ ଗୋ ତୋର୍ ଲାଗି। ହଁ। ଷଣ୍ଢ, ଷଣ୍ଢ। ହଁ, ଅଣ୍ଡିରା ଷଣ୍ଢ ସୁଟା। ଅଣ୍ଡିରା ଷଣ୍ଢ ଗୋ। ଛୁଆକର ଚଢ଼ି ହେବା? ଛୁଆକର ଚଢ଼ି ଫାଲେ ନ ହେବା। ଫାଲେ ହେବା। ଏ ମା, ଦେଖ ଗୋ, ପଇସା କେନି ଜାନ ଗୋ। ପଇସା ଦେଖିକରି ଚଢ଼ି ମିଲସି। ଆମର ଛୁଆ ଦୁଇଟାକୁ ଫାଲେ ଚଢ଼ି ହେବା। ହଁ। ହେନ୍ତା କି? ସତ୍ କଥା। ଆଗୋ ଦୂତିକା ବଇଲେ ନନ୍ଦ ତନୁଜ, କି କାଜେ ସୁମରିଲ ମତେ ଆଜ। ଦୂତିକା ବଇଲେ ନନ୍ଦ ତନୁଜ, କି କାଜେ ସୁମରିଲ ମତେ ଆଜ। ଶ୍ରୀକୃଷ୍ଣ ବଇଲେ ଜାଣୁ ନାହିଁ କି? ଆଚ୍ଛା। ଶ୍ରୀକୃଷ୍ଣ ବଇଲେ ଜାଣୁ ନାହିଁ କି? ରଙ୍ଗା ଅବତାର ଜହ୍ନି ପାଇଁ କି ଉପଜୁଳି ତୁଳେ ମୁହିଁ। ଆଗୋ ଆଜ ଯାଏ ରାସ କରି ନାହିଁ ବସ ସଜନୀ, ଓ ସଜନୀ। ଆଜ୍ଞା, ମୁଇଁ ଗୁଟେ କଥା କହେମି ଯେ ଜନ୍ମ, ଇ ଡଁଡ଼ କେନୁ ଜନମ ହେଇଥିଲା, କିଏ କିଏ କରିଥିଲେ? ଆଜ୍ଞା ସାର୍, ଯେନ୍ଟା ଜାନିଥିବା କହେମା ନାଇଁ କେଁ? Yes. ଆଜ୍ଞା, ଦଣ୍ଡ ଯେନ୍ କରୁଛ, ହଁ। ଇ ଦଣ୍ଡ କେନ୍ ଜାଗାରୁ ଜାତ ହେଇଥିଲା ବୋଲୁଛନ୍? ଜନ୍ମ ହେଇଛେ। ଜନ୍ମ ହେଇଛେ। ହଁ, ଆର୍ କିଏ କିଏ କରୁଥିଲେ ଡଁଡ଼ ବୋଲୁଛନ୍? ସତ୍ କଥା ରେ ବାବୁ। ହଁ, ହଁ। ନାଇଁ କେଁ? ଓଏ! ବାବୁରେ, ହଁ, ହଁ। ଆଗୋ ଆଜ ଯାଏ ରାସ କରି ନାଇଁ ବସ ସଜନୀ, ବସ ସଜନୀ। ଆଚ୍ଛା ରେ! ମତେ ଗୋପୀମାନେ ହେଲେ ନାଇଁ ଗୋ ସଜନୀ। ବାବୁରେ। ଓ। ଦୂତୀ ଘରେ ବୁଝି ପାରିଲି କି ନି ବୋଲୁଛେ। କେ ଜାନେ ବା? ନାଇଁ କହେଲେ କେନ୍ତା ଜାନବୁ? ଆଗୋ ଦୂତୀ, କାଲି ଯମୁନା କୂଳେ ଷୋହଳ ସହସ୍ର ଗୋପୀଙ୍କ ମଧ୍ୟରେ ତମର ହେ ଗୋପପୁରର ସୁନ୍ଦରୀ ଝନେକେ ଦେଖିକରି ମୁଇଁ ଭଲ୍ ପାଉଛେଁ, ହେମାନକୁ ଟିକେ ଆନିଦେବ ବୋଲି ତମକୁ ଡାକିଛେଁ। ଆମର୍ ଗାଁର କିଏ ଗା? ମୁଇଁ ନାଇଁ କହେଲେ ନି ଜାନି ପାରେ। ହେ ଗୋ, ହେଡ଼କି ବଡ଼ ଗାଁଟେ, ସୋର୍ ପାଇବୁ? ନା ଜାନୁ। ନା ଗାଁ ଯଦି କହୁ ବୋଲେ, ଦେଖମା, ତାର ପ୍ଲାନ୍ କରମା। କାଁ ବୋଇଲୁ? କହିଦେଲେ ଜାନବ। କହେଲେ ଦେଖମା। ବାବୁରେ, ଡାଇରେକ୍ଟ ଯିବାକେ ପଡ଼ବା। ଇ ଦୂତୀ ଆଣି ଦେ ଗୋ, ଦୂତୀ ଆଣି ଦେ। ଦୂତୀ ଆଣି ଦେ ସୁନାକେ ମୋର ଗୋ, ଆର୍ ସେ ମୋର୍ ଗଲାର ହାର, ଗଲାର ହାର ରେ ମୋର ଅତି ନିଜର। ଆର୍ ଘାରୁଛି ମଦନ, ଆର୍ ଥଏ ନାଇଁ ମନ ମୋର, ଥଏ ନାଇଁ ମନ। ତୋର ମା ବୁଆ ନିନ କାଁ ପିଲା? ଘାରୁଛେ ମଦନ, ଆର୍ ଥଏ ନାଇଁ ମନ ଗୋ, ମୋର ଥଏ ନାଇଁ ମନ। ବାବୁରେ। ଦେଖ ତ ଗୋ, କେନ୍ତା ହଉଛେ, ଦେଖ ତ ଗୋ। ତୋର ଲାଗି ମୋର୍ ଜୀବନ ଯାଉ, ଯାଉ ତୋର ଲାଗି। ଯାଉ, ତୋର ଲାଗି। ଦେଖ ତ ଗୋ, ତାର ମା ବୁଆ ଅଛନ୍, ତାର ମା ବୁଆ ଲଗା ଉତ୍କି ଉଲେ ହେତା। ଆଗୋ ଯେତେ ବୁଡ଼ି ଯାଉଛେ ମୋର ଗୋ। ଦେଖ, ଦେଖ, ଦେଖ। ଟୋଟରେ ଠିଆ ହେଇଦେ। ହୋ, ଟୋଟରେ ଠିଆ ହ। ପେଟେ ଠିଆ ହେବାଟା ହେତା। ଦେଖ ତ ଗୋ। ନାଇଁ ଗୋ ମା। ଆମର କବାର ଅଛେ ନି କାଁ? ଝାଡ଼ା ଝୁଡ଼ି ବାହାରି ପଡ଼ବା ବୋଲେ ପ୍ରୋବ୍ଲେମ ହେବା। ଭଲ୍ ଗଲା, ମନ୍ଦ ଗଲା, କାଣା ନା, ତାର ମା ବୁଆ ନେ ହେତେ କାଁ ହେଲା ହେନ୍ତା ହଉଛେ ପିଲା? ଓ ଦୂତୀ। ଓ ମା, ମା, ବା। ମୁଇଁ କେଡ଼େ ଅସୁବିଧାରେ ଅଛେ ଜାନିଛ? 7 ଦିନ ହେଲାନ ଖାଇବାର ନି, ପିଇବାର ନି, ଶୁଇବାର ନି, ମୋର ଆଖି ନିଦ ନି କି ପେଟେ ଭୁକ ନି ନ। ବିଲକୁଲ ନି, ମୋର ବି ଆଖିରେ ଭୁକ ନାଇଁ ବାପା। ଆର୍ ହେନେ ତୋର ମାର ଥୁତନା ଖାଇଲା ତିନ୍ ଖଲି। କେ ଖାଇଲା? ହଏ ଗୋ। ବାବୁର ଗୁଲଗୁଲା ଦେଖିକିରି ମୋର ଆଖିରେ ଭୁକ ନି କି ପେଟେ ନିଦ ନି ପୁତା। ଆଁଖ ମାନକୁ ପରେ ଭୋକ ହେସି। ଗୋଡ଼ ମାନକୁ ବଲ୍। ଆଗୋ ଦୂତୀ। ଓ ବା। ଇଜ୍ଜତ ବୁଡ଼ି ଯାଉଛେ ମୋହର ଗୋ। ସେ ମୋର୍ ଗଲାର ହାର, ଗଲାର ହାର ରେ ମୋର ଅତି ନିଜର। ଦୂତୀ ଆଣି ଦେ ଗୋ, ଦୂତୀ ଆଣି ଦେ ଗୋ, ଦୂତୀ ଆଣି ଦେ। ଦୂତୀ ଆଣି ଦେ ସୁନାକେ ମୋର ରେ। ସେ ମୋର ଗଲାର ହାର, ଗଲାର ହାର ରେ ମୋର ଅତି ନିଜର। ଆଗୋ ଦେଖିଛେ ମୁଇଁ ଯମୁନା ଘାଟେ। ତାର୍ ବିନା ରହି ନାଇଁ ହେଉଛେ ଗୋ, ରହି ନାଇଁ ହେଉଛେ। ବାବୁରେ, ସେଇ ଯମୁନା ଘାଟେ ଯେନ୍ ଦିନୁ ଦେଖିଛେଁ, ହଁ, ହଁ। ସେ ଦିନ ମୋର୍ ମନଟା ଠିକ୍ ନି ରହେବାର୍। ଆହା। ଆଗୋ ଦୂତୀ। ଦେଖ ତ, ଇଟା ଦେଖ ତ। ଗାଲ ମାନେ ଢୁକି ଢୁକି ଗଲାନ ଭିତରକେ। ଆଗୋ ଦୂତୀ, ଆଗୋ ତାର୍ ଲେଖେ ସୁନ୍ଦରୀ ମୁହିଁ। ଇ ସଂସାରେ ନାଇଁ ଥିବେ କେହି ଗୋ, ନାଇଁ ଥିବେ କେହି। ଆଚ୍ଛା। କେତେ ଦିନ ଧରି ବିଧାତା ଗଢ଼ିଛେ, କେତେ ଦିନ ଧରି, କେତେ ଦିନ ଧରି ଗୋ ବିଧାତା ଗଢ଼ିଛେ। ବାବୁରେ, ଧନ୍ୟ ଧନ୍ୟ ସେହୁ କାରିଗର ଗୋ। ସେ ମୋର୍ ଗଲାର ହାର, ଗଲାର ହାର ରେ ମୋର ଅତି ନିଜର। ସଖା ହୋ, ବାବୁରେ, ସେଇ ଗୋପପୁରର ତମର ସାଙ୍ଗେ ସାଙ୍ଗେ ହେସନ୍, ତମେ ନାଇଁ ବୁଝି ପାରୁଛ। ତାର୍ ନାଁ ସୋ ରଖିଛୁ। ହଁ। ପାସରି କେନ୍ତା ଦେଲୁ? ଫୋନ୍ ନମ୍ବର ରଖିଛୁ? ଫୋନ୍ ନମ୍ବର ବି ପାସରି ଦେଲି ଗୋ। ହେନ୍ତା କାଏଁ? ଆଗୋ ଦୂତୀ, ନା କହିଦେଲେ ଜାନବ ତ। କହ ତ କିଏ ଯେ? ହେନ୍ତା କାଏଁ? ହଁ। ଇ ଦୂତୀ ଗୋ ମୋର ଏ ଲହରୀ ଲତା ରେ, ଲହରୀ ଲତା, ମୋର ଲହରୀ ଲତା। ସଖା ହୋ, ଡାଇରେକ୍ଟ କହିଦେବାକେ ପଡ଼ବା। ହଁ। ଆଗୋ ଦୂତୀ। ଆର୍ ଦୂତୀ ଗୋ ମୋର ସୁନ କଥାଟେ, ମୋର ସୁନ କଥାଟେ, ସୁନ କଥାଟେ। ଇ ଆଜି ଭାଲା ଦେଖିଦେଲି, ଇ ରାଧା ମାଇକେ ମୋର ସପୁର ମୁହିଁକେ, ହେ ଧାର ମୁହିଁକେ, ସୁନ୍ଦରୀ ମୁହିଁକେ, ନଥ ପିନ୍ଧିକେ, ମୋର ନଥ ପିନ୍ଧିକେ। ଇଡିଏଟ କର ପିଲା। ମାଇପର ଇଡିଏଟ ବାସ୍ଟର୍ଡ ନାଫେସ। ସଟ ବିୟର ଥୁତନା। କାଁ ହେଲା ଯେ? ତୋର ମାର ଥୁତନା ହେଲା। ଦେଖ ତ ଗୋ। କେଡ଼େ ଅଛେ ଆର୍ କେଡ଼େ ଲୋକନେ କଟି ହଉଛେ। କାଁ କରବୁ ରେ ବେଡ଼ି କୁଆରୀ କେଟିଆ, ଯଦି ଥରେ ନେଲେ ସାବାନେ 24 ଘଣ୍ଟା। ହେ, ରାଧାର କଥା ଯେନ୍ କହୁଛୁ? ହଁ। ହେ, ବିହା ହେଲାନ, ମ୍ୟାରେଜ ହେଲାନ, ଶାଦି ହେଲାନ, ତାର ମନୁଷ ଅଛେ, ତାର ଘଏତା ଅଛେ, ତାର ଲୋକ ଅଛେ, ତାର ହଜବେଣ୍ଡ ଅଛେ, ତାର ପତି ଅଛେ। କଣା? ଇ ଗୁଟେ କଥା ଲାଗି ସେଥର ତାର ବାପାକେ କହିଦେଲି ଯେ ପିଟି ଦେଲା, ତାର ପେଟ ଫାଟିଗଲା। ପେଟ ଫାଟିଗଲା, କାଁ କରବୁ? ହେନ୍ତା ନାଇଁ ସେ। ମୋର୍ ତ ଇଚ୍ଛା ହେଇଛେ, ମୋର୍ ମନ୍ ହେଇଛେ, ମୋର୍ ପସନ୍ଦ କରିଛେ। ତମେ କାଁ ହେଲା ନାଇଁ ବୋଲୁଛ? ନାଇଁ ପାରେ। କାଁ ହେଲା? ମୁଇଁ ଆଘ ଟୁକେଲ ଥିଲା ବେଲେ ସେଲୁଆର ପିନ୍ଧଲା ବେଲକେ ନର୍ଦି ଯା ନର୍ଦି ଆସେ। ହଁ। ଇହାଦେ ଛୁଆ ପିଲାର ମା ହେଲେ ପିଲା, ଇ କାମ ନା ନି କରବା ନ। ଯେନ୍ତା ବୋଲେ ଟିକେ ଦୁର୍ବଳିଆ ହେବୁ ନ। ଟିକେ ଦେଖ ରେ ଖାଲି କରସି। ହଏ, ନାଇଁ ନା, ନା ଗୋ। ଶୁଇଲେ ତ ମୁଇଁ 3 ଦିନ ତକ୍ ଉଠେ। ହେନ୍ତା ନାଇଁ ସେ। ମତେ ସେ ଯମୁନା ଘାଟେ ଦେଖିକରି କେନ୍ତା ହସଲେ ଜାନିଛ? ଆଗୋ ଦୂତୀ। ଆଗୋ ଅଳପ ଅଳପ ହସୁଥା। ଆର୍ କଲିଜାଟା ମୋର୍ ଛିଡ଼ି ଯାଉଥା ରେ। ମନଟା ମୋର୍ ସ୍ୱର୍ଗେ ଉଡୁଥା। ଦେଖ, ମୋ ଠାନେ କେନ୍ତା ଭାବୁଥିଲି କଥାଟେ ହେମି, ହେଲେ ମତେ ଡର ଲାଗୁଥା ଗୋ, ହେଲେ ମତେ ଡର ଲାଗୁଥା। ଗୁଟେ କଥା କର। ହଁ। ତୁଇ ମତେ ରୋଗ ନା ହେଲେ। ତୁଇ ମତେ ରୋଗ ନା ହେଲେ। କାଁ ବୋଇଲୁ? ମତେ ରୋଗ। ମା ପର କେରଚି ବୁଢ଼ୀ ସେରକେଚି ବାଲା। ଦେଖ ତ ଗୋ, କାଁ ହଉଛେ ମା? ନା ରେ ପିଲା। ନା ରେ ମା। ହାଁ? ତୁଇ ଯେନ୍ ମତେ ରୋଗ ନାଇଁ ବୋଲୁଛୁ। ନି କହବି। କହେବୁ ଯେ ତାର ଗୁଟେ ସୀମା ଦେଖିକରି କହେଲେ ହେସି। ମୁଇଁ ତ ନାଇଁ ବୋଲୁଛେ ନା ଗୋ। ଏ ମା, ରଜା ଘର ପିଲାକେ ରଜା ଘର ଟୁକେଲ ହେଲେ ସିନା ସାଜବା। ତୁଇ ବୋଲୁଛୁ ମତେ ରୋଗ। ଆରେ ତୁଇ ଯେନ୍ତା କଲେଜ କରି ଚଲୁଛୁ, ମୁଇଁ ବି ରାତ ସାରା ପିଟି ମାରି ହଉଛେ, ତୁଇ ମୋର୍ ନେ ରହ। ହେ ପିଲାକେ ଭୂତାଲା ବେଲକେ ରାଗ ରିସ ନାଇଁ ଲାଗେ, ସେ କେନ୍ତା ହଉଛି? ବାପରେ। ଓ! ବୁଝେଇ ଟିକେ କହିଦେମି କାଁ ବୋଲୁଛି। କହିଦେ, କହିଦେ। ଆଗୋ ଭାବୁଥିଲି କଥାଟେ ହେମି, ହେଲେ ମତେ ଡର ଲାଗୁଥା ଗୋ, ହେଲେ ମତେ ଡର ଲାଗୁଥା। ଏ ଗୁଟା ରାତି ବସି ମୁଇଁ ଝୁରୁଛେ ତାକେ ଗୋ, ଝୁରୁଛେ ତାକେ, ଝୁରୁଛେ ତାକେ। ଏ ଗୁଟା ରାତି ବସି ମୁଇଁ ଝୁରୁଛେ ତାକେ ଗୋ, ନୁରୁଛେ ତାକେ, ନୁରୁଛେ ତାକେ। ଧନ ରେ ମୋର, ସୁନା ଗୋ ମୋର, ତୁତି ଗୋ ମୋର, ରାନୀ ଗୋ ମୋର, ସୁନା ରେ ମୋର, ସୁନ କଥାଟେ, ସୁନ କଥାଟେ। ଆଜି ଭାଲା ଦେଖିଦେଲି ରାଧା ମାଇକେ, ମୋର ରାଧା ମାଇକେ, ସପୁର ମୁହିଁକେ, ନଥ ପିନ୍ଧିକେ, ସେ କଜଲି ଆଖିକେ। ତୁତି ଗୋ ମୋର, ତୁତି ଗୋ ମୋର, ସୁନ କଥାଟେ, ସୁନ କଥାଟେ। କାଁ ହେଲା ରେ? କାଁ ହେଲା ଯେ? ଇ କାମ ନି କର, ତୋର ମା ବାପାକେ ସଏ ଜୁହାର କର। ବାବୁ ରେ! ହଁ, ହଁ। ଏଛେନ୍ କାଁ ବଲବା ଇ ମୋର୍ ସାନଟା? କାଁ ବଲବା? ଧରିକରି ଟାମଡ଼ି ଟାମଡ଼ି, ଧରିକରି ଟାମଡ଼ି ଟାମଡ଼ି, ଧରିକରି ଟାମଡ଼ି ଟାମଡ଼ି ବଲବା। ଇ ତୋର ଅତକାଟା ରେ, ଇ ଅତକାଟା, ଇ ଶିଖଉଛେ। କହୁ ତ, ଶୁନ। ଶୁନୁଥା। ହଁ, ହଁ, ହଁ। ଗୁଟା ଗୁଟା କହବା। ହଁ, କହୁ ତ। କହୁଛି। ନାଇଁ, ନାଇଁ, କହୁଛେ, କହୁଛେ, ଏମନି କହବାର କେଁ କହେଲା। ଆଗୋ ଦୂତୀ, ମୋର୍ ରାଧା ମାଇକେ ଦେଖଲା ଦିନୁ ମୁଇଁ ରହି ନାଇଁ ପାରବାର୍, ଆର୍ ସେମାନଙ୍କୁ ଆନିଦେବ ବୋଲି ତମକୁ ଡାକିଛେଁ। ମାମୁ, ଗୁଟେ କଥା, ଯଦି ପିଲାର କଥା ମୁଇଁ ମାନମି, ଖାଲି ଗୁଟେ କଥାଟେ ପଚରାମି। ଫେର୍ କଥାଟେ ପକାବୁ? ନାଇଁ, ନାଇଁ, ଗୁଟେ କଥାଟେ ପଚରାମି। ପଚରା। ଯଦି ମୋର୍ କଥାଟା କହେବେ, ତାକର କଥା ମାନମି। ଦେଖ ମା, କାଁ ବୋଲୁଛୁ? ତମର ବାତଚିତ କର, ମୋର୍ ଆଡ଼େ ନାଇଁ ବୁଲଥିବ। ହଁ, କାଇଁ କଥା ପଚରାବ ଯେ, ପଚର। ପଚରାମି? ହଁ। ମାମୁ! ଓ! ଆଗୋ ଦୂତୀ ବୋଲି ଚିହ୍ନିଲ କିପରି? ମତେ ଦୂତୀ ବୋଲି ଚିହ୍ନିଲ କିପରି ଶ୍ୟାମ ବନମାଳୀ? ମତେ ଦୂତୀ ବୋଲି ଚିହ୍ନିଲ କିପରି? ଆଗୋ ଦୂତୀ ବୋଲି ଚିହ୍ନିଲ କିପରି? ମତେ ଦୂତୀ ବୋଲି ଚିହ୍ନିଲ କିପରି ଶ୍ୟାମ ବନମାଳୀ? ମତେ ଦୂତୀ ବୋଲି ଚିହ୍ନିଲ କିପରି? ବାବୁ ଗୋ, ଆଗୋ କହ କେଉଁ ଚିହ୍ନ ମାନ ମତେ କହ ବାପା ଶ୍ୟାମ ଘନ ଗୋ। ଚିହ୍ନିଲ କିପରି? ମାମୁଁ ଗୋ, ଆଗୋ କେଉଁ ପୁରାଣରେ ଲେଖା ମତେ କହ ବାପ ନନ୍ଦର ବେଟା ଗୋ, କହ ଗେହ୍ଲା ନନ୍ଦର ବେଟା। ମୁଇଁ ଚାନ୍ଦ ହୋଇଥିଲେ ଦେବି ତୋଲି, ମୁଇଁ ତ ଚାନ୍ଦ ହୋଇଥିଲେ ଦେବି ତୋଲି ବାପ ବନମାଲି। ମତେ ଦୂତୀ ବୋଲି ଚିହ୍ନିଲ କିପରି ଗୋ? ମାମୁଁ, ଯଦି ବୋଲି ମତେ ଦୂତୀ ବୋଲି ଜାନଲେ, ହଁ। ଦୂତୀ ବୋଲି ଚିହ୍ନଲେ, ମୋର୍ ଚିହ୍ନାଟା କାଣା ଥିଲା? ବେଶ, ବେଶ। ଇ ଗୁଟେ କଥା ଯଦି କହେବ, ମୁଇଁ ଆର୍ ଇଆଡୁ ସିଆଡୁ ନାଇଁ ହୁଏନ, ଲମ୍ବା ଚଉଡ଼ା ନାଇଁ କରେନ। ଯିବୁ। ହଁ ବେଲେ ହଁ, ନାଇଁ ବେଲେ ନାଇଁ। ତୁଇ ଯିବୁ, ମୁଇଁ ଜାନଲି ନ। What is this? This is a ଚିଙ୍ଗିଡ଼ି fish. ବାବୁରେ। ଓ! ଯେ ଗୁଟେ କଥା, ଦୂତୀ ଘରେ ଇ କଥା ଯଦି ପଚରେଇଥିଲେ, ଯାଇକରି ଆସି ସାରତିନ। ନାଇଁ କେ? କାଁ ହେଲା? ଯେ ଗୁଟେ କଥା। ଇ କଥା ପଚରେଇଥିଲେ? ଯାଇକରି ଫିରି ସାରତୁନ। ଧିନାକିଡ଼ି ଧେଇକି ଧିନାର ବାଟ ଦେଖି କରି ଚାଲ ଗୋ ବିନ୍ଦୁ। ଧିନାକିଡ଼ି ଧେଇକି ଧିନା ଛିଡ଼ା ପଟା ନି ଅଲଗା ଧନ୍ଦୁ। ତୋର ମାର ଥୁକନା ଧନ୍ଦୁ। ଆଗୋ ଦୂତୀ, ଇ କଥା କହିଦେଲେ ଆଇନ ଦେବ। ନାଇଁ କେ? ବାବୁରେ, କହିଦେମା। ଆର୍ ତତେ ମୁଇଁ ଚିହ୍ନିଛେଁ ଧନ। ଆଗୋ ତତେ ମୁଇଁ ଚିହ୍ନିଛେଁ ଧନ। ଚିହ୍ନିଛେଁ ବେଲେ ନି ହୁଏ। ଚିହ୍ନା କହେଲେ ଯେ ହେବା। କାଁ ବୋଇଲୁ? ବାବୁରେ, ଦୂତୀ ଘରେ ପ୍ରଶ୍ନ କରିଛନ୍ ପିଲେ, କୃଷ୍ଣ ଭଗବାନ ପହେଲା କରି ଦୂତୀକେ କେନ୍ ଜାଗାରେ ଦେଖିଥିଲେ? କେନ୍ ଜାଗାରେ ଚିହ୍ନିଥିଲେ ଯେ କୃଷ୍ଣ ଭଗବାନ ଦୂତୀକେ ଡାକି ଦେଇଛନ୍, ଆସ ଗୋ ଦୂତୀ। ହଁ, ହଁ। ସଖା ହୋ, କହିଦେବାକେ ପଡ଼ବା, ନାଇଁ କେ? ଆର୍ ତତେ ମୁଇଁ ଚିହ୍ନିଛେଁ ଧନ। ଏ ମା ଗୋ, ଫୁଲ୍ ପେଣ୍ଟ ସାର୍ଟ ବା। ଏ ତତେ ଆଜ ଯୁଗର କଥା ଆର୍ କହିଦେମି ନ, ମୁଇଁ ବୁଝେଇ ଦେମି ନ, ବୁଝେଇ ଦେମି ନ। क्या बात! ତତେ ଆଜ ଯୁଗର କଥା ଆର୍ ବୁଝେଇ ଦେମି ନ, ମୁଇଁ କହିଦେମି ନ, ଆଜି କହିଦେମି ନ। ହଁ, ହଁ। ଆର୍ ତମକେ ମୁଇଁ, ଆର୍ ତମକେ ମୁଇଁ ଚିହ୍ନିଛେଁ ଧନ। ଦୂତୀ ଗୋ, କୃଷ୍ଣ ଭଗବାନ ଦୂତୀକୁ କେନ୍ ଜାଗାରେ ଚିହ୍ନିଥିଲେ? ମନ ଧ୍ୟାନ ଦେଇକରି ଶୁଣୁଥ। ହଁ, ହଁ, ହଁ। ଆର୍ ତତେ ମୁଇଁ ଚିହ୍ନିଛେଁ ଧନ। ତତେ ମୁଇଁ ଚିହ୍ନିଛେଁ ଧନ। ତତେ ଆଜ ଯୁଗର କଥା କହିଦେମି ନ, ମୁଇଁ ବୁଝେଇ ଦେମି ନ, ବୁଝେଇ ଦେମି ନ। ତତେ ଆଜ ଯୁଗର କଥା କହିଦେମି ନ, ମୁଇଁ ବୁଝେଇ ଦେମି ନ, ବୁଝେଇ ଦେମି ନ। ତତେ ମୁଇଁ ଚିହ୍ନିଛେଁ ଧନ। ତମକେ ମୁଇଁ ଚିହ୍ନିଛେଁ ଧନ। ଆଗୋ ଦୂତୀ, ଯେତେବେଲେ ପ୍ରଳୟ କାଳ ହେଇଥିଲା, ହଁ। ଯେତେବେଳେ ପ୍ରଳୟ କାଳ ହେଇଥିଲା, ସେଇ ସମୟରେ କୃଷ୍ଣ ଭଗବାନ ଦୂତୀକୁ ରକ୍ଷା କରିଥିଲେ। ହଁ, ହଁ। ତ ପ୍ରଳୟ କାଁ କରି ହେଇଥିଲା? କାଁ କରି ହେଇଥିଲା? ବାବୁରେ ପିଣ୍ଟୁ, ହଁ। ଦିନେ କାଣା ହେଇଛେ? କାଣା? ଇନ୍ଦ୍ର ଏବଂ କୃଷ୍ଣଙ୍କର ବିବାଦ ଚାଲିଥିଲା। ଇନ୍ଦ୍ର ଏବଂ କୃଷ୍ଣଙ୍କର ବିବାଦ ଚାଲିଥିଲା। ହଁ। ସେଇ ସମୟରେ ଇନ୍ଦ୍ର କାଁ ବୋଇଲା? କାଁ ବୋଇଲେ? ଗୋପପୁରର ସମସ୍ତ ନର ନାରୀମାନଙ୍କୁ କହିଥିଲେ, ଇନ୍ଦ୍ର ଦେବତା କହିଥିଲେ, ଏ ଗୋପପୁରର ନର ନାରୀ ଲୋକେ ଯେତେ ବି ଅଛ, ମୋର୍ ନାଁ ଭଜ, ମୋର୍ ସେବା କର, ମୁଇଁ ଏକା ଭଗବାନ ବୋଲିଥିଲେ। ହେଲେ କୃଷ୍ଣ ଭଗବାନ ବୋଲିଥିଲେ, ମୁଇଁ ଭଗବାନ ହେ, ଇନ୍ଦ୍ରକେ କାଁ ହେଲା ପୂଜା କରି ଯାଉଛ? ମୁଇଁ ନିଜେ କୃଷ୍ଣ ଭଗବାନ। ଆଚ୍ଛା। ଆର୍ ମୁଇଁ ଗତିପତି ହର୍ତ୍ତା କର୍ତ୍ତା, ମୁଇଁ ତମକୁ ସାହାଯ୍ୟ କରମି, ତମର ସେବାରେ ସବୁବେଲେ ରହିଥିମି। ହଁ, ହଁ। ନାଇଁ କେଁ? ତେଣୁକରି କୃଷ୍ଣ ଭଗବାନ ବାଲ୍ୟ ରୂପରେ ଦ୍ୱାପର ଯୁଗରେ ଜନ୍ମ ହେଇଥିଲେ। ଆର୍ ସେଇ ସମୟରେ ଇନ୍ଦ୍ର କହିଥିଲା କୃଷ୍ଣଙ୍କୁ, ଆରେ ରେ କୃଷ୍ଣ, ତୁଇ ଯଦି ଗୋପପୁରେ ପୂଜା ପାଇବୁ, ହେଲେ କେନ୍ତା ରକ୍ଷା କରବୁ ରଖ। ସେଇ ସମୟରେ ଇନ୍ଦ୍ର ଦେବତା ଚାରି ମେଘ କହିକରି ଚାରି ମେଘ ବର୍ଷା ବର୍ଷିଥିଲେ। ଯେତେବେଳେ ଇନ୍ଦ୍ର ଚାରି ମେଘ ବର୍ଷା ବର୍ଷିଥିଲେ, ସେଇ ସମୟରେ କୃଷ୍ଣ ଭଗବାନ ଗିରି ଗୋବର୍ଦ୍ଧନ ଟେକି କରି ଗୋପପୁରର ସମସ୍ତ ନର ନାରୀକୁ ରକ୍ଷା କରିଥିଲେ। ତେଣୁ କରି ଗିରି ଗୋବର୍ଦ୍ଧନ ଟେକିଥିଲେ କୃଷ୍ଣ ଭଗବାନ ବୋଲି ଆଜି ତକ୍ ସେ ଆମର ଏଇ କଳି ଯୁଗରେ ବି କୃଷ୍ଣ ଭଗବାନ ପୂଜା ପାଇ ଯାଉଛନ୍। ଆର୍ ସେଇ ସମୟରେ ଯେତେବେଳେ ପ୍ରଳୟ କାଳ ହେଇଥିଲା ବାବୁ, ସମସ୍ତ ନର ନାରୀ ସେ ଗିରି ଗୋବର୍ଦ୍ଧନ ପର୍ବତ ତଲକେ ଯାଇଥିଲେ, ହେଲେ ଦୂତୀ ନେଇ ଯାଇ ପାରିଲେ। ଆର୍ ସେଇ ସମୟରେ ଯେତେବେଳେ ପ୍ରଳୟ ହେଇଥିଲା, ସେ ସମୟରେ ଭାସି ଭାସି ଯାଉଥିଲେ। ଆଗୋ ପ୍ରଳୟ କାଳରେ ଗୋ ସଖୀ, ଡାକିଥିଲୁ ଚନ୍ଦ୍ରମା ମୁହିଁ ଗୋ, ଡାକିଥିଲୁ ଚନ୍ଦ୍ରମା ମୁହିଁ। ପ୍ରଳୟ କାଳରେ ଗୋ ସଖୀ, ଡାକିଥିଲୁ ଚନ୍ଦ୍ରମା ମୁହିଁ ଗୋ, ଡାକିଥିଲୁ ଚନ୍ଦ୍ରମା ମୁହିଁ। ଜୀବ ରକ୍ଷା ଅର୍ଥେ ବର ଭଜିଲୁ ନାମ ଗୋ, ଭଜିଲୁ ନାମ। ଜୀବ ରକ୍ଷା ଅର୍ଥେ ମୋର ଭଜିଲୁ ନାମ, ତୁଇ ଭଜିଲୁ ନାମ। ତୋତେ ମୁଇଁ ଚିହ୍ନିଛେ ଧନ, ତୋତେ ମୁଇଁ ଚିହ୍ନିଛେ ଧନ। ବାବୁରେ ପିଣ୍ଟୁ, ଇନ୍ଦ୍ର ଯେତେବେଲେ ବର୍ଷା କରିଥିଲା, ସେଇ ବର୍ଷାରେ ଦୂତୀ ଭାସି ଭାସି ଯାଉଥିଲେ ବୋଲି କୃଷ୍ଣ ଭଗବାନଙ୍କୁ ଡାକିଥିଲେ। ଡାକିଥିଲେ କାଏଁ ବୋଲି? ହେ ପ୍ରଭୁ କୃଷ୍ଣ ଭଗବାନ, ତମେ ଯଦି ମତେ ରକ୍ଷା ନାଇଁ କରବ, ଆର୍ ରକ୍ଷା କରବାର ଲାଗି କେହି ନାଇଁ ନ, ପ୍ରଭୁ ମତେ ରକ୍ଷା କର ବୋଲିଥିଲେ। ଆଗୋ ତୋର ଡାକକେ ମୁଇଁ ଶୁଣିଥିଲି, ଜଳ ମଧ୍ୟୁ ଉଦ୍ଧାର କଲି, ଜଳ ମଧ୍ୟୁ ଉଦ୍ଧାର କଲି। ତୋର ଡାକକେ ମୁଇଁ ଶୁଣିଥିଲି, ଜଳ ମଧ୍ୟୁ ଉଦ୍ଧାର କଲି ଗୋ, ଜଳ ମଧ୍ୟୁ ଉଦ୍ଧାର କଲି। ବାବୁରେ, ଯେତେବେଲେ କୃଷ୍ଣ ଭଗବାନ ଦୂତୀର ଡାକ ଶୁଣିଥିଲେ, ଜଳରେ ଭାସି ଯାଉଥିଲେ, ଦୂତୀର ଡାକ ଶୁଣିଥିଲେ, ସେଇ ସମୟରେ ଦୂତୀଙ୍କୁ ଉଦ୍ଧାର କଲେ। ସେଇ ସମୟରେ ଦୂତୀ କେନ୍ତା କରିଛନ୍ ଜାନିଛୁ? ଅର୍ଘ ଥାଳି ଧରି କରି କୃଷ୍ଣ ଭଗବାନଙ୍କୁ ବନ୍ଦାପନା କରି କରି ସେ ସମୟରେ କୃଷ୍ଣ ଭଗବାନଙ୍କର ପୂଜା କରିଥିଲେ। ବାବୁରେ, ଅର୍ଘ ଥାଳି ଧରି ମତେ ବନ୍ଦିଲ ଜାଣ, ତୁଇ ବନ୍ଦିଲ ଜାଣ, ବନ୍ଦିଲ ଜାଣ। ଅର୍ଘ ଥାଳି ଧରି ମତେ ବନ୍ଦିଲ ଜାଣ ଗୋ, ବନ୍ଦିଲ ଜାଣ, ବନ୍ଦିଲ ଜାଣ। ପିନ୍ଧିଛେ ଧନ। ବାବୁରେ, ଯେନ୍ ଦିନ ଦୂତୀଙ୍କୁ କୃଷ୍ଣ ଭଗବାନ ରକ୍ଷା କରିଥିଲେ, ସେଇ ସମୟରେ ଦୂତୀ କହିଥିଲେ, "ହେ ପ୍ରଭୁ କୃଷ୍ଣ ଭଗବାନ, ଆଜି ମତେ ବଞ୍ଚେଇଦେଲ ପ୍ରଭୁ, ମୁଇଁ ତୁମର ଦାସୀ ହିଁ ରହେମି। ତମେ ଯେନ୍ତା ମତେ ବିପଦ କାଳରେ ସାହା ହେଇଛ, ତମର ଯେଭେ ବିପଦ ପଡ଼ବା, ହେଦିନେ ମତେ ବି ତମେ ଚିନ୍ତା କରବ, ମତେ ଡାକଲେ ତମର ଠାନକେ ମୁଇଁ ଯାଇକରି ହାଜର ହେମି ପ୍ରଭୁ। ଆର୍ ତମର କଥା ମାନମି" ବୋଲିଥିଲ। ଆଗୋ ସେଦିନୁ ମୁଇଁ ଚିହ୍ନିଛେଁ ତତେ, ଦୂତୀ ବୋଲି ଡାକି ଦେଇଛେଁ, ରାନୀ ବୋଲି ଡାକି ଦେଇଛେଁ। ସେଦିନୁ ମୁଇଁ ଚିହ୍ନିଛେଁ ତତେ, ଦୂତୀ ବୋଲି ଡାକି ଦେଇଛେଁ ଗୋ, ଦୂତୀ ବୋଲି ଡାକି ଦେଇଛେଁ। ମୂର୍ଖ ତରଣୀ ବୋଲୁଛେ କଥା ମୋର୍ ମାନ ଗୋ, କଥା ମୋର୍ ମାନ, ମୋର୍ ମାନ। ମୂର୍ଖ ତରଣୀ ବୋଲୁଛେ କଥା ମୋର୍ ମାନ ଗୋ, କଥା ମୋର୍ ମାନ, କଥା ମୋର୍ ମାନ। ତତେ ମୁଇଁ ଚିହ୍ନିଛେଁ ଧନ, ତତେ ମୁଇଁ ଚିହ୍ନିଛେଁ ଧନ। ଆଗୋ ଦୂତୀ, ମତେ ଗୋପା ଗୁଲା ନାଇଁ କରନ, ମୋର ରାଧା ମାଇକେ ଦେବ ଯ। ଯ। କଥାଟେ କହେମି? ହଁ। ହେଁ? ମୋର୍ କଥାଟେ ମାନବୁ ବୋଲେ ମୁଇଁ ତୋର୍ କାମ କରମି। ଫେର୍ ମାନମି ତାଲି। ଆର୍ କାଁ କଥା ଅଛେ? ଆର୍ କାଁ କଥା? ଏ ବା, ତୁଇ ଭି ଜାନୁଛୁ। ହଁ। ମୁଇଁ ମୋର୍ ଛୁଆ କୁଟୁମ୍ ଅଛନ୍। 2 ଟଙ୍କା ନେଲେ ହେ ଛୁଆକର୍ କୁରକୁରି, ମୁଗଫୁଲି, ବାଦାମ, ଇଟା ମାନେ ଘିନା ଘୁନି କରସି। ହଁ, ହଁ। ଛୁଆମାନେ କହେସନ୍, ପଇସା ପତର ଗୁଡ଼ା ତୁଇ ଦେବୁ କେଁ ବୋଲୁଛି। ପଇସା? ହଏ। ହଁ? ନେବ, ନେବ। ଯେ ଗୁଟେ କଥା ବା, କେତେ ଦେବୁ? କେତେ ନେବୁ? ହେଁ? ହଏ। କେତେ ବୋଇଲେ ଦୁନିଆରେ ଯେନ୍ଟା ଚାଲୁଛେ ହେଟା ନେବୁ ନା ହୋ। ହଁ। ନାଇଁ, ଯଦି ଦୁନିଆର ରେଟ୍ ଫେଟ୍ ଯଦି ଦେଖବୁ ବେଲେ ତୋର୍ ଭୂତେ ଆର୍ ନି ବାହାରନ୍। ରାତିର ଦରମା ଟିକେ ଅଲଗା ରହୁଛେ, ଦିନର ଦରମା ଟିକେ ଅଲଗା ରହୁଛେ। ଯେ କେତେ ବୋଲୁଛ? ଦିନର ଦରମା ଟଙ୍କା 150 200ରେ ବି ହଁ କରସି। ଆର୍ ରାତିର ଦରମା ଟିକେ ରେଟ୍ ପଡ଼ବା ବାପା। ରାତିର ଦରମା ଟିକେ ଅଧିକା ପଡ଼ବା। ବାବୁରେ। ହଁ, ହଁ। ପଚରା କେତେ ନେବେ ଯେ? ହଁ, ନେବୁ ବୋଲ। ନେବୁ ବୋଲେ ରାତିର ଦରମା ଟିକେ ରେଟ୍ ପଡ଼ବା ଯେ। କେତେ ବୋଲୁଛ? ଯେତେ ହେବା ନେବୁ। ଆଁ? ଯେତେ ହେବା ନେବୁ। 450 ଟଙ୍କା ପଡ଼ବା। ହଁ, ନେବୁ ବୋଲ। ଦେବ? 450। 450। ହଁ, ନେବ, ନେବ। ଦେବ। ଆରୁ ସେଥରଟା ଯେନ୍ ଟଙ୍କା 150 ଯେନ୍ ଥିଲା? ବାବୁରେ, ତୁଇ ସେ 150 ନାଇଁ ଦେବାର ତାଏଲ। ହେଟା ଆସଲା ବେଲକେ ବାଟେ ପିଇକରି ଶୁଇ ପଇଲି। ତୁଇ ତୋର ହାତେ ପଇସା ପଠେଇଦେଲି, ସେ ପଇସା ତୁଇ ମଦ ପିଇ ଦେଇଛୁ। କାଁ କରବୁ ଗୋ, ମୁଇଁ ଟିକେ ଲଲ୍ହା। ନା ରେ ପିଲା। ହଁ। ଝାରବେଡ଼ାଟା ତୁଇ କି ହେ? ଝାରବେଡ଼ା? ହଇ। ଝାରବେଡ଼ା ମୁଇଁ ନାଇଁ ସେ। ବିଲେଇକେ ଗୁରସ୍ ପାତଲି ଯୁଗଉଛେ। ହେ ବିଲେଇ ଯୁଗା ଗୁରସ୍ ପାତଲି। ଯେ 150 ଟଙ୍କା ତ। ଯେତେ 150 ଟଙ୍କା ଯେ, ହେଟା ତତେ କହୁଛେଁ ଯେ, ତୁଇ ବିଲେଇକେ ଗୁରସ୍ ମାଗିଲେ ଯୁଗ ବୋଲବି, ଯୁଗବା କେଁ? ନାଇଁ, ନାଇଁ ହୁଏ, ନାଇଁ ହୁଏ, ନାଇଁ ହୁଏ। ହେଦିନ ଟଙ୍କା 150 ଦେବୁ, ହଁ। ଆର୍ 450 ଟଙ୍କା। କେତେ ଟଙ୍କା ହେଲା ବାପା? କେତେ ହେବା ହେଟା? 450 ଆର୍ 150 ମତେ ହିସାବ ଦେ। କେତେ ହେବା ବୋ? କେତେ ହେବା କହ? 450 ଆର୍ 150, ସେନୁ ସେନକେ 50 ପଲେଇ ଗଲେ 500 ଆର୍ ସେଟା 100। ଏନ୍ତି କରି ଛଅ ଥର। କେତେ ବଏଲା? 600 ହେବା। ଆଁ? 600 ହେବା। 600। ହଇ। ଅଲଗା ଭୁତିଆର ଦେଖ। ବୁଆ, ମୁଇଁ ଯିମି, 600 ରେ ପାଇମି। କାଁ ହେଲା ରେ? ଅଲଗା ଭୁତିଆର ଦେଖ। କାଁ ହେଲା ରେ ଗୋ? ଟଙ୍କା 600 ବୁଝେ ନା ରେ, ମଲା ଡେଡ଼। ତୁଇ କାଁ ବୋଲି ହିସାବ କରି, 150 ଆର୍ 450 ମିଶାଲା ପରେ 600 ହଉଛେ। ତୋର ଥୁତନା ଟିକେ ଆଡ଼କେ ଆନ ତ। ଯେ ଶୁନ ତ। ଆଁ? ତୁଇ ହେଲେ କହ କେତେ ହେବା ରେ? ହଁ, ମତେ ପଚରା। କହ। 2250 ଟଙ୍କା ହେବା। କେତେ? 450 ଆର୍ 150 ମିଶାଲେ 2250 ଟଙ୍କା ହେବା। ଭାଗ, ନିକଲ ଯା। ପଜାଡୁ ଯିମା, ଚାଲ ରେ। ନାଇଁ ଯିମି। ଯା। ଦେଖ ତ ଗୋ, ହିସାବ କରୁଛେ 600 ଟଙ୍କା ହେବା। ଏ ବାବା। ତୋର ଥୁତନା ଦେଖୁନ୍ ତ ରେ ଗାଁ ଛୁଆର ପୁଅ। 450 ଆର୍ 150 କରି କେଞ୍ଚି ଦଉଛେ, 2250। ତୁମେ ଦେଖ, ନି ହୁଏ କାଁ ଗୋ? କେତେ ହେବା? 600 ହେବା। କେତେ? 600 ହେବା। ଏ ବା, ତୋର ମା ବୁଆକେ 100 ଜୁହାର, ତୁଇ ଅଲଗା କାହାକେ ଦେଖ। 600 ଟଙ୍କା ବଢୁଛି। ଘରେ ତୁଇ ତ ହିସାବ କରି ନି ଜାନୁ, କାଁ କରି ମଝି ପଡସୁ? 600 ହେବା ଗୋ ମା। ନାଇଁ ଗୋ ମା। 600 ହେବା ଗୋ ମା। 2250 ଟଙ୍କା ହେବା। କାହାକେ? ତୁମର ପଲଟିଆ ଯେ ହେବା ତାର ମିର୍ଚା ଦେଇଦେବି। ମୁଇଁ କାହାକେ ସାକ୍ଷୀ କରୁଛେଁ? ମୁଇଁ କାହାକେ ସାକ୍ଷୀ କରୁଛେଁ? କାହାକେ ନାଇଁ ଗୋ ମା। ତୁଇ କହ, ତୁଇ କାଁ କରବୁ? କେ ମୁଇଁ କରିଛେ ମିଶାଣ। ମିଶାଣ କଲେ ପରେ ହେବା ପରେ ସୀତା ରାବଣେ କହେ, ରାବଣ ସୀତାକେ କଲା ହରଣ। ହରଣ। ମୁଇଁ କରୁଛେଁ ଗୁଣନ। ଆମେ କରୁଛୁଁ ମିଶାଣ। କେନ ଢୁକବା? ହେବା? ନାଇଁ। ନାଇଁ ହୁଏ। କହେମି? କେତେ ବଏଲୁ? 150? ଆର୍ 450। 450 କେତେ ବଏଲୁ? 600। ଛଅ ତିରି? 18। 450 ମିଶେଇ ଦେ। ମିଶା ଦେବୁ। ବାବୁ। ହଁ। 1800ରେ 450। ହଁ, ମିଶାବନି? ଛଅ ତିରି 18। ହଁ। 450। 18 କେ, 18 କେ, 18 କେ 19। ହଁ। 20। ହଁ। 21, 22। 850। ହଁ, 2250 ହଉଛେ ରେ ବାବୁ। ମୁଇଁ କାନ ଅଧିକା ଟଙ୍କାଟେ ନିଏନି ଗୋ ବା। ନାଇଁ, ନାଇଁ, ଆମର ଯଦି ହେନ୍ତା ନା ଗୋ। ହଁ। ହଁ, ଇହା ଦେଖୁଛୁ? ବୋଇଲେ ହେଲା। ହେଁ? ହଁ। ବୋଇଲେ 2250 ଦେବ? ହଁ। ବୋଇଲେ ବା, ଯା, ଯା। ହଁ। ନାଇଁ ପରେ ମୁଇଁ ଅଧିକା ନିଏନି। ସେଦିନ ଟଙ୍କାଟେ ଅଧିକା ଦେଲା, ମୁଇଁ ଟଙ୍କାଟେ ନିଏନି। କାଁ ବୋଇଲେ? ବୋଇଲେ ଯିମା। ଚାଲ। ହେଁ? ଚାଲ ଯିମା।